ନମସ୍କାର, ମୁଇଁ ସୀମା ଆପଣମାନଙ୍କୁ କୋଶଲି ରନ୍ଧାଶାଲ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜିର୍କା ବନାମା ଅରୁଆ ଚାଉଲ୍‌ର ଇଟଲି। ବହୁତ ଲୋକ୍ କହେସନ୍ ଅରୁଆ ଚାଉଲ୍‌ରେ ଇଟଲି ଭଲ୍ ନା ହୁଏ ବୋଲି। ଆଜି ଆପଣମାନଙ୍କୁ ଅରୁଆ ଚାଉଲ୍‌ରେ ଇଟଲି ବନେଇକିରି ଦେଖେମି। ଦେଖୁନ୍, 2 ଗିନା ମୁଇଁ ଅରୁଆ ଚାଉଲ୍ ନେଇଛେଁ, ଏଥିରେ ଆମେ ନେମା 1 ଗିନା ବିରି। ଇ ରେସିଓରେ କରବେ ବେଲେ ଆପଣଙ୍କର ଇଟଲି ବହୁତ ବଢ଼ିଆ ଫୁଲବା। ଦେଖୁନ୍, ସେ ଅରୁଆ ଚାଉଲ୍ ଆଉ ବିରିକେ ମୁଇଁ ବୁତରେଇ ସାରିଛେଁ, 4-5 ଘଣ୍ଟା ବୁତରେଇଥିଲି। ବର୍ତ୍ତମାନ ଇ ବୁତରାଲାଟାକେ ଆମେ ପିସାମା। ଦେଖୁନ୍, ବର୍ତ୍ତମାନ ମୁଇଁ ପିସେଇ ସାରିଛେଁ। ଆଉ ପିସାଲାଟା ଏତ୍କି ପିସାବେ ଯେନ୍ତା ପାଏନ୍ ବେଶୀ ନାଇଁ ହେବାର୍ କଥା, ଆଉ ଟିକେ ଦାନାଦାର କରବେ। ଏଥିରେ ମୁଇଁ ମିର୍ଚା ଦୁଇଟା ପକେଇ ନେଇଛେଁ, ଘାଣ୍ଟୁଛେଁ। ଘାଣ୍ଟିଲେ ବହୁତ ବଢ଼ିଆ ଫୁଲସି। ଆଉ ମିର୍ଚା ପକାଲେ ଟିକେ ଗରମ ହେଇକିରି ସେଟା ବଢ଼ିଆ ଇଟଲି ହେସି। ଆପଣ ବି ଏନ୍ତା କରି ଦେଖିବେ। ଆମେ ଏଟାକେ ଢାପି ନେମା ଆଉ ଏନ୍ଥି ଗୁଟେ ରାଏତ୍ ଥାଇ ଦେଇଥିମା। ରାତିରେ ପିସେଇଛେଁ। ଦେଖୁନ୍, ଏଟା ସକାଲ୍ ହେଇଗଲାନ। ସକାଲେ କେତେ ବଢ଼ିଆ, ଦେଖୁନ୍, କେତେ ସୁନ୍ଦର ହେଇକିରି ଫୁଲିଛେ। ଆଉ ଇହାନି ଆମେ ମିର୍ଚା ଦୁଇଟା ଅଲଗେଇ ନେମା। ଦେଖୁନ୍, ଏଟା ଶୀତ୍ ମାସ୍ ଏ ବୋଲି ମୁଇଁ ରାତିରେ ପିସେଇକିରି ରଖିଛେଁ, ହେଲେ 4-5 ଘଣ୍ଟା ରଖଲେ ବି ଫୁଲି ଯାଏସି ବାକି ମାସ୍। ଆମେ ଚଟନି ବନାବାର୍ ଲାଗି ବୁଟ୍ ଦାଏଲ୍ ନେମା, ବୁଟ୍ ଦାଏଲ୍‌କେ ଭାଜି ନେମା, ଆଉ ଟିକେ ଟିକେ ଲାଲ୍ ହେଲା କି ଏଟାକେ ଅଲଗେଇ ଦେମା। ଦେଖୁନ୍, ଏଟା ବୁଟ୍ ଦାଏଲ୍ ଲାଲ୍ ହେଇ ଆସ୍ଲାନ, ତାର୍ପରେ ଏଟାକେ ଆମେ ଅଲଗାମା। ଏଥିରେ ବୁଟ୍ ଦାଏଲ୍‌ରେ କଞ୍ଚା ମିର୍ଚା, ଲେସୁନ୍ ଆଉ ଅଦା ଖଣ୍ଡେ ନେମା। ଯେତ୍କି ପାଏନ୍ ଲାଗ୍ବା, ସେଥିରେ ପାଏନ୍ ଦେଇନେମା ଆଉ ପିସେଇ ନେମା। ଦେଖୁନ୍, ପିସେଇ ସାରିଲା ପରେ ଏନ୍ତା ଦିସ୍ବା। ତାର୍ପରେ ଆମେ ଇଟଲି ଛାଁଚ୍‌ରେ ପାଏନ୍ ବସେଇକିରି ଗରମ୍ କର୍ମା ଆଉ ପିଠଉରେ ନୁନ୍ ପକାମା ଆଉ ଭଲ୍‌ସେ ଘାଣ୍ଟମା, ଯେନ୍ତାକି ନୁନ୍ ସବୁଆଡ଼େ ଭଲ୍‌ସେ ମିଶ୍‌ବା। ଆମେ ଇହାନି ଇଟଲି ଛାଁଚ୍‌ରେ ତେଲ୍ ଟିକେ ଟିକେ ପକେଇ ନେମା ଆଉ ଭଲ୍‌ସେ ସବୁଆଡ଼େ ଲଗେଇ ନେମା। ତେଲ୍ ଦେଲେ ଭଲ୍‌ସେ ଇଟଲି ବାହାରସି। ମୋର୍ ଇଟଲି ଛାଁଚ୍‌ରେ 12ଟା ଲେଖା ଥରକେ ହେସି। ସବୁଥିରେ ମୁଇଁ ଏନ୍ତା ତେଲ୍ ଟିକେ ଟିକେ ଦେଇକିରି ଦେଇ ଦଉଛେଁ। ତାର୍ପରେ ଆମେ ଏଟାକେ ଇଟଲି ଛାଁଚ୍‌ରେ ବସେଇ ନେମା। ଦେଖୁନ୍, ଇଟଲି ହେଇଗଲାନ, କେନ୍ତା ଧୋବ୍ ଦିଶୁଛେ। ଅରୁଆ ଚାଉଲ୍‌ରେ ଆପଣମାନେ ବି ବନେଇ ଦେଖିବେ, କମେଣ୍ଟ କରି କରି କହେବେ ମତେ ଆପଣଙ୍କର ଇଟଲି କେନ୍ତା ହେଲା ଯେ। ଇହାନି ଇଟଲିକେ ବାହାର୍ କରାମା। ଦେଖୁନ୍, ବହୁତ ବଢ଼ିଆ କେନ୍ତା ବାହାରି ଯାଉଛେ, ତେଲ୍ ଲଗେଇଥିଲା ଯେ। ଦେଖୁନ୍, ଇଟଲିଟା କେତେ ଉସାସ୍ ହେଇଛେ ଆଉ କେନ୍ତା ସ୍ପଞ୍ଜ ମେତା ଲଦ୍ ଲଦ୍ କରୁଛେ, ବହୁତ ବଢ଼ିଆ ଫୁଲିଛେ। ତାର୍ପରେ ଆମେ ଚଟନିର କାମ୍ କର୍ମା, ଚଟନିକେ ପରଜିମା। ପହେଲା କଢ଼େଇ ବସାବେ ଆଉ ତେଲ୍ ଟିକେ ଦେବେ, ଆଉ ସେଥିରେ ସୁର୍ଷୋ ଟିକେ, ମେଥି ଟିକେ, ଶୁଖା ମିର୍ଚା ଦେଇଛେ ଆଉ ଭେର୍ସୁଙ୍ଗା ପତ୍ର ଟିକେ ଭାଜି ନେମା। ତାର୍ପରେ ଯେନ୍ ଦାଏଲ୍ ବାଟିଥିଲା, ଏଥିରେ ପକେଇ ନେମା, ପାଏନ୍ ଟିକେ ବି ଦେଇନେମା, ଭଲ୍‌ସେ ଫୁଟି ଦେମା ଟିକେ। ଦେଖୁନ୍, ଏଟା ଫୁଟି ଗଲାନ। ତାପରେ ଗରମା ଗରମ ଚଟନି ସାଙ୍ଗେ ଇଟଲି ସର୍ଭ କର୍ମା। ଆପଣମାନେ ବି ଏନ୍ତା ଇଟଲି ବନେଇକିରି ନିଜର୍ ପରିବାରକେ ଖୁଅନ୍। ଆଉ ମୁଇଁ ଆଉ ଥରେ ଆସ୍ମି ନୂଆ ରେସିପି ଆନିକିରି। ମୋର୍ ଚ୍ୟାନେଲ୍‌କେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।